ମୋର୍ ନୂଆ ବ୍ଲଗ୍ ଥି ସବକେ ସ୍ୱାଗତ ଜନଉଛେଁ। ଆଇବି ନୁହେଁ ତ ଭାଇ, ଯିବି ବାଲା ନୁହେଁ। ମୋର୍ ନୂଆ ବ୍ଲଗ୍ ଥି ସବକେ ସ୍ୱାଗତ ଜନଉଛେଁ। ଆଜି ମୁଇଁ ଧାନ୍ କାଟିକି ଯାଉଛେଁ। 2 ଦିନ ଆମର୍ ବି ଝିପି ଝିପି ବର୍ଷା ହେଲା, ସେଥିରେ ଧାନ୍ କାଟବାର୍ ବନ୍ଦ କରିଥିଲୁ। ଯାହା ଧାନ୍ କାଟିଥିଲୁ ଭାଇ, ସବୁ ଭିଜିଗଲା। ବର୍ଷା ହେବା ତ ଜାନି ନି ପାରଲୁ, ଏକିଘା ବର୍ଷା ପଲେଇ ଆଇଲା ତ ସବୁ ଧାନ୍ ଭିଜିଗଲା। ବୋଲେ ଆଜ୍ ଛାଡ଼ିଛେ ବର୍ଷା, ଇ ଦେଖ ଟିକେ ଟିକେ ଖରା ଦଉଛେ ବୋଲେ ତ ଧାନ୍ କାଟି ଆଇଛେଁ। ଇ ଦେଖି ପାରୁଛ ଭାଇ, ଆମର୍ ଗାଁର କେନ୍ତା ନଜାରା ଅଛି। ଦେଖ, ସବୁଆଡ଼େ ଖେତ୍ ଖେତ୍। ସେ ଆମର୍ ଗାଁ ଥି ସଭେ ଚାଷୀ ରହେସନ୍ ଭାଇ, ଖେତ୍ ଚାଷ୍ ଥି ଭରସା କରସନ୍ ସଭେ। ଏ ଦେଖି ପାରୁଥିବ, ଇଟା ଆମର୍ ଖେତ୍ ହେ ଭାଇ, ସବୁ ଧାନ୍ କାଟିଛୁଁ। ଧାନ୍ କାଟୁଥିଲୁ, ବର୍ଷା ପଲେଇ ଆଇଲା। ମାନେ ବର୍ଷା ହେବା ଜାନି ନି ପାରଲୁ, ଏକିଘା ପଲେଇ ଆଇଲା, ସବୁ କାଟିଥିଲୁ ଧାନ୍ ଭିଜିଗଲା ଭାଇ। 2 ଦିନ ଯାକ ଝିପି ଝିପି ବର୍ଷା ହେଲା, ବେଶୀ ଆଣ୍ଟେ ବର୍ଷା ନି ହେସି, ଝିପି ଝିପି ବର୍ଷା ହେଲା, ହେଥିର୍ ତ ଭିଜବା ନା ଧାନ୍। ଦେଖିପାରୁ। ଆଉ ଏଦେ ଅଧା ନି କାଟିଟା ଅଛି, ଆଜ୍ କାଟମୁ ହେଟା। ଆଉ ହେ ଆଉ ଗୁଟେ ଖେତ୍ ଅଛି, ଆଉ ସେନ ଆମର୍ ବଡ଼୍ ଖେତ୍ ଗୁଟେ ଅଛି, ସବୁ କାଟି ସାରିଥାଉଁ, ସବୁ ଭିଜିଗଲା। ଧାନ୍ କାଟିକେ ସାରିଦେଲୁ, ଏଖନ୍ ଗାଧି ଯାଉଛେଁ ଆମର୍ ଗାଁର ନଏଦ୍କେ। ଚଲୋ, ଆମର୍ ଗାଁର ନଏଦ୍କେ ଦେଖାବି। ଏଖନ୍ ଖାଲି ବୁହିବାର୍ ଖାଲି ଅଛେ ଭାଇ, ବୁହି ଲାଗ୍ବା ଧାନ୍ଟା। ଆଉ ବର୍ଷାଟେ ଛାଡ଼ିଗଲା, ପୁରା ଫଟକେଇ ଦେଲା, ଆଉ ବର୍ଷା ନି ଆସବାର ଲାଗୁଛେ। ଆମର୍ ଗାଁର ନଏଦ୍ ଅମରି ଗଲି ଭାଇ। ଇ ଦେଖ ଭାଇ, ଇଟା ଆମର୍ ଗାଁର ନଏଦ୍ ହେ। ଆମର୍ ଗାଁର ନଏଦ୍ର ନାଁ ହଉଛି ଇବ୍ ନଏଦ୍, ଆଇବି ନଏଦ୍ ଭାଇ, ଯିବି ବାଲା ନୁହେଁ। ଇ ଦେଖି ପାରୁଥ କେଡ଼େ ବଡ଼୍ ନଏଦ୍ ଅଛେ ଭାଇ, ବହୁତ ବଡ଼ ଏଇଟା। ଯେନ୍ତି ଦେଖବ ସେଇଠି ବାଏଲ୍ ହିଁ ବାଏଲ୍ ଦେଖା ଦଉଛେ, ଆଉ ବହୁତ ସାରା ଝାଡ଼ ଦେଖା ଦଉଛେ, ଦେଖି ପାରୁଛ। ଇ ପାଖେ ପାଏନ୍ ନିନ ଭାଇ, ଗାଧୁଆର୍ କାଜେ ସେ ପାଖେ ଯାଇ ଲାଗ୍ସି। ଚଲ, ପୁରା ଏକ ଅଧା କିଲୋମିଟର ବାଗିର ଅଛେ ପୁରା। ପାଏନ୍ ପାଖେ ଅମରି ଗଲି ଭାଇ। ଇ ଦେଖୁଛ, ଇଟା ପାଏନ୍ ହେ ଭାଇ, କେତେ ସଫା ପାଏନ୍, କେତେ ସଫା ପାଏନ୍ ଅଛେ ଭାଇ, ଦେଖି ପାରୁଥିବ ଭାଇ। ଥଣ୍ଡା ଲାଗୁଛେ ଭାଇ। ଏ କାଁ କର୍ମା, ଦିନ ଗୁଟା କାମ୍ କରବୁ ଆଉ ନି ଗାଧଲେ ଭଲ୍ ନି ଲାଗେ। ଗାଧି ପଡ଼ବା ଥଣ୍ଡା ଲାଗଲେ ଫିର୍। ଲେକିନ୍ ଆଉ ଦିନ ନୁ କମ୍ ଥଣ୍ଡା ଲାଗୁଛେ, ଟିକେ ଟିକେ ବାଦଲ ଅଛେ, ହେଥିର୍ଲାଗି କମ୍ ଥଣ୍ଡା ଲାଗୁଛେ। ଗାଧମା ଚଲ, ପୁରା ଅଧା କିଲୋମିଟର ନଏଦ୍ଟା ଅଛେ, ଅଧା କିଲୋମିଟର ଚାଲି ଆସି ଲାଗ୍ସି ଜାଣୁ ଇ ପାଖେ କା। କାଁ କର୍ମା, ଆମର୍ ସାଇଡ୍ ବି ପାଏନ୍ ନି ନ ବୋଲେ ଇ ତକ୍ ଚାଲତେ କାଜେ ଆସି ଲାଗ୍ସି। ଦେଖୁଛ ପାଏନ୍, ଇଠାନେ ବହୁତ ସାରା ପିକନିକ୍ କରି ଆଏସନ୍ ଭାଇ। ଇଠାରେ ଛାଡ଼ଖାଇ, ନୂଆ ବରଷ୍, ଅଁଳା ନବମୀ, ଏମିତି ବହୁତ ଲୋକ୍ ଇନେ ପିକନିକ୍ କରି ଆଏସନ୍ ଇ ଜାଗା ଠାନେ।